ନମସ୍କାର। ଜୟ ହିନ୍ଦ, ଜୟ ଭାରତ, ବନ୍ଦେ ମାତରମ୍। ଆଜ୍ଞା ମାନକେ ମୁଇଁ ଗୁଟେ ଅଗଷ୍ଟ 15 ବିଷୟରେ ଗୁଟେ ଶୁନଉଛେଁ, ଆପଣମାନେ ଶୁନୁନ୍। ଆସୁଛେ ରେ ଭାଇ ଅଗଷ୍ଟ 15, ଆସୁଛେ ରେ ଭାଇ ଅଗଷ୍ଟ 15, ସ୍ୱାଧୀନତାର ବାର୍ତ୍ତା ନେଇ। 1947 ମସିହାରେ ଆମେ ପରା ପାଇଥିଲୁ ସ୍ୱାଧୀନ ହେଇ। ପ୍ରତ୍ୟେକ ଜାଗାରେ ଫୁର୍ ଫୁର୍ ହୋଇ ଉଡ଼ବ ତ୍ରିରଙ୍ଗା ପତାକା, ପୂର୍ବପୁରୁଷଙ୍କୁ ମନେଇ ପକାଇଦେବା ଏଇ ଦିନ ଜାଣ ପକ୍କା। ସ୍ୱାଧୀନ ହେଇକରି ବି ପରାଧୀନ ଭଲିଆ ଲାଗ୍ସି ଆଜ୍ଞା, ସ୍ୱାଧୀନ ହେଇକରି ବି ପରାଧୀନ ଭଲିଆ ଲାଗ୍ସି। ସବେ ଜାନିଛ ଇ ଦୁନିଆଥି କେତେ ଲାଞ୍ଚ କୁଚ ଚାଲସି। ଅଫିସର ନେତା ଗୁତା ସବେ ପିଛିକେ ଚାଇଁସନ୍, ଅଫିସର ନେତା ଗୁତା ସବେ ପିଛିକେ ଚାଇଁସି। କାଣା କର୍ମା, ଆମେ ତ କଲିଯୁଗର ସଂସାରେ আমাদের ରହିସି। ଭଲ୍ କଥା ଦୁଇଟା ଲୋକକେ ପ୍ରଶଂସା କର୍ମା ଆଜ୍ଞା, ଭଲ୍ କଥା ଦୁଇଟା ଲୋକକେ ପ୍ରଶଂସା କର୍ମା। ଚାଷୀ ଆଉ ସୈନିକ ଦେଶକେ ରକ୍ଷା କରୁଛନ୍, ସବେ ୟାଦ କର୍ମା। ଇ ମାନକର୍ ଲାଗି ସବେ ଫୁଟି ଫୁଟି ଅଚିନ୍ତା ଶୁଇ ପାରୁଛେଁ, ଇଟା ସବେ ଜାନବା। ଜୟ ହିନ୍ଦ, ବନ୍ଦେ ମାତରମ୍, ଜୟ ଭାରତ।